ଦର୍ଶକ ବନ୍ଧୁ, ଆଉ ଆଜି ଆମେ ଗୁଟେ ମସ୍ତି ଟାଇମ୍‌ର ଗୁଟେ ଭିଡିଓଟେ ବନାମୁ। କାଏଁ ଲାଗି ଖରା ବେଶୀ ହେଇଯାଉଛେ, ଖରା ବେଶୀ ହେଇଯାଉଛେ, ତ ସେଥିଲାଗି ଗୁଟେ ମସ୍ତି ଟାଇମ୍‌ର ଗୁଟେ ଭିଡିଓଟେ ବନାମୁ। ଆଉ ଯିଏ କି ଆମର ଚାଲା ପିଲା ଦେଖୁଛନ୍, ଆପଣ ଦେଖିପାରୁଥିବେ। ଆଉ ମସ୍ତି ଟାଇମ୍‌ର ଖରା ଲାଗି କାହିଁ ନାଇଁ ଯାଇ ହେବା ବେଲେ ଗଛ ତଲ୍ ମୁକୁ ଏଟା ବସିଛୁଁ ଆଜ୍ଞା। ଆଉ ଗୁଟେ ମସ୍ତି ଟାଇମ୍ ହେବା। ଆର୍ ଆମର ଆଜ୍ଞା କିଛି ଦୁଇ ପଦ୍ କହେବେ। ଆଜ୍ଞା, ଦୁଇ ପଦ୍ କହୁନ୍, ଆଉ ଗୀତଟେ ଗାଇବେ। ଆଜ୍ଞା, ନମସ୍କାର। ହଁ। ଆରୁ କାଣା, ମୁଇଁ ତ ଦଣ୍ଡ ପାର୍ଟିରେ ମା ବାସନ ଦେବୀ ଦଣ୍ଡରେ ଯାଉଛେଁ। ଆଉ କାଣା ହେତେ କହେମି, ଗୀତଟେ ଆପଣମାନଙ୍କୁ ଶୁନେଇଦେମି। ଆଜ୍ଞା। ସେ ଆମର ଛେଲା ବାବୁ ଗୀତ ଗାଇବେ। ଆଉ ଇନୁ ଆଡ଼କେ ଆଜ୍ଞା, ମୁଇଁ ପବ୍ଲିକକୁ କହିକରି ସେ ଭାଇ ଟିକେ ଟିକେ ଷ୍ଟେଜ୍‌କେ ଏଣ୍ଟ୍ରି କରବେ। ପବ୍ଲିକକୁ କହିକରି ସେ ଭାଇ ଟିକେ ଧୀରେ ଧୀରେ ଶିଖୁଛନ୍ ତ, ସେ ଭାଇ ଦୁଇ ପଦ୍ ଗାଇବେ। ଗଉନ୍ ସାର୍। ଆଗୋ ଧନ ମାଲିକେ ମୁଇଁ ଦେଖଲା ବେଲୁ। ରେ। ଧନ ମାଲିକେ ମୁଇଁ ଦେଖଲା ବେଲୁ। ନଦୁ ପିନ୍ଧିକେ ମୁଇଁ ଦେଖଲା ବେଲୁ। ମୋର୍ ମନ୍ ହେସି ତନା ବନା ରେ ରାନୀ, ରେ ସୁନା, ରେ ଧନ, ଆସ ରେ ମୋର୍, ଆସ ରେ ମୋର୍, ଆସ ରେ ମୋର୍ ନବ ନବୀନା। ଏ ରେ। ମୋର୍ ଦୁତି ନବୀନା। ଆଗୋ କଜଲ ମାଖିକେ ମୁଇଁ ଦେଖଲା ବେଲୁ। ଆଗୋ ଲିପଷ୍ଟିକ୍ ମାଖିକେ ମୁଇଁ ଦେଖଲା ବେଲୁ। ଏ ମୋର୍ ମନ୍, ଏ ମୋର୍ ମନ୍ ହେସି ତନା ବନା ରେ ରାନୀ, ରେ ସୁନା, ରେ ଧନ, ଆସ ରେ ମୋର୍, ଆସ ରେ ମୋର୍ ନବ ନବୀନା। ଏ ରେ! ଟିକେ, ଟିକେ ଆଜ୍ଞା, ହଲେଇ ଦଉନ୍ ଟିକେ। ନା, ଟିକେ ଶିଖଉଛେଁ ଆଜ୍ଞା, ତାର୍ ମାନେ ଡର୍ ଟିକେ ଛଡ଼ଉଛୁଁ ତାର୍ ମାନେ। ଚାଲୁନ୍ ଆଜ୍ଞା। ଲଗେଇଥିଲା, ଲଗେଇଥିଲା ନ ଲଗେଇଥିଲା ନାକର ଗୁନା ରେ ଦିଶୁଥିଲା। ଲଗେଇଥିଲା ଭେଲୁଆ ଟିକା ରେ। ଲଗେଇଥିଲା ଭେଲୁଆ ଟିକା ରେ। ଦିଶୁଥିଲା ଗୋଲ ମୁହଁଟା। ଦିଶୁଥିଲା ଗୋଲ ମୁହଁଟା। ଏ ମନ ତ, ହଁ। ହଁ ଆଜ୍ଞା। ମାଖିଥିଲା ତାର ଗୁଟା ଦିହିଟା ଯେ, କାଣା ମାଖିଥିଲା ତାର ଗୁଟା ଦିହିଟା ଯେ, ଏ ସତେ କହରି ମହକି ଯାଏ ରେ ସୁନା, ରେ ଧନ, ରେ ରାନୀ, ଆସ ରେ ମୋର, ଆସ ରେ ମୋର ନବ ଝୁକିକିରି ବଜ। ନବୀନା, ଆସ ରେ ମୋର ଦୁତି ନବୀନା, ଆସ ରେ ମୋର ଚପା ବରନା। ଏ, ଆର୍ ଟିକେ, ଆର୍ ଟିକେ। ହଁ, ଆରୁ। ଏ ବାବୁ, ମୁଇଁ କଦମ ଗଛ ତଲେ ଠିଆ ହେଇଛେଁ। ହଁ। ବାବୁ ସଖା। ହଁ। ଆଗୋ କାଣା ପିନ୍ଧିଥିଲା ତାର ଗୁଡ଼ର ପଏରି ପାଞ୍ଜଲ ଯେ, ଆଗୋ କାଣା ପିନ୍ଧିଥିଲା ତାର ଗୁଡ଼ର ପଏରି ପାଞ୍ଜଲ ଯେ, ସେ ତ ଚାଲି ଗଲେ ବାଜେ ଛମକ ଛମକ। ହେତେବେଲେ ମୋର୍ ଛାତିଟା କରୁଥା ଧକ ଧକ। ସୁନା ରେ, ଧନ ରେ, ଆସ ରେ ମୋର, ଆସ ରେ ମୋର ନବ ନବୀନା, ଆସ ରେ ମୋର ଦୁତି ନବୀନା, ଆସ ରେ ମୋର ଚପା ବରନା। ହଁ, ଆର୍ ସେଟା ଗୁଟେ ହଉ ଆଜ୍ଞା। ହଁ। ପିନ୍ଧିକେ ମୁଇଁ ଦେଖଲା ବେଲୁ। ମାର୍ ହିସାରେ ଗୁଟେ ଗୀତଟେ ଗାବାକେ ପଡବା। ହଁ। ଧନ୍ୟ ଗୋ ମା, ତୋର ମହିମା ମତେ ଜନ୍ମ କରିଥିଲୁ ସିନା। ଧନ୍ୟ ଗୋ ମା, ତୋର ମହିମା ମତେ ଜନ୍ମ କରିଥିଲୁ ସିନା। ଗୋ ମତେ ଜନ୍ମ କରି ନ ଧରିଲୁ ଟିକେ ମା, ନ ଧରିଲୁ କୁଲେ ଗୋ, ନ ଧରିଲୁ ଖାକେ। ସଖା। ସଖା। ହଁ, ହଁ। ତୋର ବିଡ଼ମ୍ବିନା। ଧନ୍ୟ ଗୋ ମା, ତୋର ମହିମା ମତେ ଜନ୍ମ କରିଥିଲୁ ସିନା। ଅଷ୍ଟମ ଗ୍ରହକେ ଗୋ ଧରିଣ ମତେ ଆଗୋ ଦେଇଦେଲୁ ଦଶ ଦାକେ। ଧନ୍ୟ ଗୋ ମା, ତୋର ମହିମା, ମତେ ଜନ୍ମ କରିଥିଲୁ ସିନା। ଧନ୍ୟ ଗୋ ମା, ତୋର ମହିମା, ମତେ ଜନ୍ମ କରିଥିଲୁ ସିନା। ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା ଆଜ୍ଞା, ଆମର ତ ଗୋଟେ ମସ୍ତି, ହଁ। ଆର୍ ଫେର୍ ଆଗକେ ଟିକେ ଯିମା। ହଁ, ହଁ। ପାନ ପତରିଆ ତାର ମୁହଁଟା ଦିଶେ ରେ, କଲି କଲି ଗାଲ, ଅଟା ନୁଆ ଟିକେ ତଲେ ପଡୁଥାଏ, ମୋର ମାଏର କୁଚି କୁଚି ଲମା ବାଲ। ପାନ ପତରିଆ ତୋର ମୁହଁଟା ଦିଶେ ରେ, କଲି କଲି ଗାଲ, ଅଟା ନୁଆ ଟିକେ ତଲେ ପଡୁଥାଏ, କୁଚି କୁଚି ଲମା ବାଲ। ଦୁତି ସୁନୁଥା ଗୋ, ଦୁତି ସୁନୁଥା ଗୋ, କହୁଛେଁ ମୋର୍ ଦୁଃଖର କଥା। ରାନୀ ସୁନୁଥା ରେ, ରାନୀ ସୁନୁଥା ଗୋ, କହୁଛେଁ ମୋର୍ ଦୁଃଖର କଥା। ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା ଆଜ୍ଞା, ମସ୍ତି ଟାଇମ୍‌ର ଟିକେ ହେନ୍ତା କିଛି ମାଇଣ୍ଡକେ ନାଇଁ ନେବେ, ତ ସେଥିର୍ଲାଗି ଗୁଟେ ଭିଡ଼ିଓଟେ ବନେଇଦେନୁ।